ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ଫ୍ରେଶ ଭ୍ଲଗ ପ୍ଲସ୍ ରେସିପି ଭିଡିଓକେ। ଆଉ ମୁଇଁ ଇଟା ବାହାରି ପଡ଼ଲିନ ବୁଲି, ବୁଲି ମାନେ ଯାଉଛେଁ ମୁଇଁ ଶାନ୍ତିପଡ଼ା ଆଡ଼େ। ମୋର୍ ଗୁଟେ ସବସ୍କ୍ରାଇବର ବହୁତଟେ, ଆପଣମାନେ ବି ଦେଖିପାରିଥିବେ, ବହୁତଟେ ମୋର୍ ଭିଡିଓରେ କମେଣ୍ଟ କରିଥିଲେ, "ଦିଦି, ଆମର୍ ଆଡ଼େ ଟିକେ ଆସବ", ଆଉ ତାଙ୍କର ଡିଟେଲ ଏଡ୍ରେସ୍ ଦେଇଥିଲେ। ତ ମୁଇଁ ଆଜି ସରପ୍ରାଇଜ ଭିଜିଟ୍ ଦଉଛେଁ। କାଲି ସେ ମତେ କହିଥିଲେ, ବର୍ଷା ଲାଗି ମୁଇଁ ଯାଇ ନାଇଁ ପାରିଲି। ଆଉ ଆଜି ଆମେ ଇଟା ବାହାରଲୁ ତାଙ୍କୁ ଭେଟବାର୍ ଲାଗି। ତ ଚାଲୁନ୍, ଆପଣମାନେ ବି ଯିବେ ଆଉ ଦେଖବେ କାଣା କାଣା ହଉଛେ ସରପ୍ରାଇଜ ସବସ୍କ୍ରାଇବର ଭେଟରେ, କାଣା ହେସି। ମୋର୍ ବି ଇଟା ଫାର୍ଷ୍ଟ ଏକ୍ସପିରିଏନ୍ସ, ବାକି ନୂଆ ଏକ୍ସପିରିଏନ୍ସ କରବାର୍ କଥା। ତ ଚାଲୁନ୍ ଯିମା ଏକା ସାଙ୍ଗେ। ଆଗକେ ବଢ଼ବାର୍ ଆଗରୁ ଚାଲୁନ୍ ଦେଖିଦେମା ଆପଣମାନଙ୍କର କିଚେନରୁ କାଣା ଆସିଛେ। ତ ପହଲା ରେସିପି ଆସିଛେ ମାନସୀ ପୁରୋହିତଙ୍କର ଠାନୁ, ଇଟା ହଉଛେ ପଣସ ମଞ୍ଜି ଭଜା। ସେଇ ସେମ୍ ରେସିପି ସସ୍ମିତା ବେହେରା ବି ପଠେଇଛନ୍, ଦୁଇ ଜଣ ସେମ୍ ଡେରେ ମତେ ପଠେଇଥିଲେ। ଆଉ ଏବେ ହଉଛେ ରସାବଳି ଅର୍ ସୀତାଭୋଗ, ଇଟା ପଠେଇଛନ୍ ଲିପିକା ସାହା ଭଉଣୀ। ବର୍ଥଡେ ୱିଶଟେ କରିଦେମା ବିକ୍ରାନ୍ତ ବେଟାକେ। ହ୍ୟାପି ବର୍ଥଡେ ବେଟା। ହ୍ୟାପି ବର୍ଥଡେ ଦାଦା। କେନ୍ତା ଅଛ? ଏନ୍ଜୟ କର, ମଜା କର। କେକ୍ ପଠେଇଦେବା। Bye bye. Bye bye. ତ ଆମେ ଇଟା ବାହାରିଲୁ, ଆଉ ମୁଇଁ ଏବେ ବସୁଛେଁ ପଛାଡ଼େ, ଆଉ କେଶୁ ବସୁଛେ ଆଗାଡ଼େ। ଯେତେ ହେଲେ ସେ ବଡ଼ ହେଇଗଲାନ। ଆଉ ଦେଖଉଛେଁ ଆପଣଙ୍କୁ, ଦେଖୁନ୍ କେନ୍ତା ବସିଛେ ମସ୍ତ ରାଜା ହିସାବେ। ସେ ଆକ୍ଚୁଆଲି ସେଲ୍ଫି ଷ୍ଟିକ୍ ମତେ ମାଗୁଥିଲା, ମୁଇଁ ନାଇଁ ଦେଲି ଯେ ତାର୍ ମୁହଁ ଦେଖି ପାରୁଥିବେ ଆପଣମାନେ। ତ ଇଟା ଆମେ ବାହାରଲୁ, ଫେର୍ ମୁଇଁ ଆପଣଙ୍କୁ ସେନ ପହଞ୍ଚିଲା ପରେ ଜଏନ୍ କରୁଛେଁ। ତ ଭ୍ଲଗଟାକେ କଣ୍ଟିନ୍ୟୁ କରୁଥାଉନ୍। ତ ଇଟା ଆମେ ପହଞ୍ଚି ଗଲୁ ଲାଲଟିକରାର ସଦର ଥାନା। ଆଉ ଇଟା ୟୁଟର୍ନ କରା ହଉଛେ, ଥାନା ଭିତରକେ ଢୁକି ଗଲୁ ନ, ଗେଟ୍ ଭିତରକେ। ଆଉ ଇନ ପଚରାମୁ, ଜନା ପଡ଼ିଯିବା। ତ ଆମେ ଇଟା ଘର ପାଇଗଲୁ, ଟିକେ କନଫ୍ୟୁଜ ହେଲୁ, ବଟ୍ ଥାନା ଭିତରେ କ୍ୱାର୍ଟରରେ ହିଁ ରହେସନ୍। ତ ଆସଲୁ, ଦେଖୁଁ ଭେଟମା ତାଙ୍କୁ। ତ ଆପଣମାନେ ବି ଚାଲୁନ୍ ସାଙ୍ଗେ। ହଁ, ହେଲା, ଜୁହାର କରିଦିଅ। ଆସ ଦିଦି। ଇ ଭାଇଙ୍କର ନାଁ ହଉଛେ ଅମିତ କୁମ୍ଭାର, ଆଉ ଇ ରେଗୁଲାର ମୋର୍ ଭିଡିଓ ଦେଖସନ୍, ଆଉ ମତେ ତିନଟା ଭିଡିଓରେ ଇନକେ ଆସଲା ପରେ ରେଗୁଲାର, ମାନେ ମତେ ମେସେଜ ଉପରେ ମେସେଜ, କମେଣ୍ଟ ଉପରେ କମେଣ୍ଟ କରୁଥିଲେ କି ଆମର୍ ଘରକେ ଟିକେ ଆସ ତ। ଆଉ ଇଟା ତାଙ୍କର୍ ଘରେ ବସିକିରି ଗପସପ ହଉଛୁଁ। ମୁଇଁ ସବକୁ ଆନବାକେ ନାଇଁ ଚାହେଁ, ମୁଇଁ ଆଗରୁ ଏକା କହିଛେଁ, କାହାକେ ଭଲ୍ ଲାଗ୍ବା ନାଇଁ ଲାଗ୍ବା। ସେ ଯେହେତୁ ଡାକିଥିଲେ, ତାଙ୍କୁ ଆନଲି। ଆଉ ତାଙ୍କର୍ ଘରେ ତାଙ୍କର୍ ମା ଅଛନ୍, ତାଙ୍କର୍ ବଡ଼ ନାନୀ ଅଛନ୍, ଆଉ ତାଙ୍କର୍ ବାପା ହେନ ଥାନାରେ ଏକା ଅଛନ୍, ସଦର ଥାନାରେ। ତ ତାଙ୍କୁ ପହେଲା ଭେଟଲୁ ଆଜ୍ଞାଙ୍କୁ, ତାପରେ ଇଟା ଘରକେ ଆସଲୁ, ସେ ମାଉସୀଙ୍କୁ ଭେଟଲୁ, ଆଉ ସେ ଭଉଣୀଙ୍କୁ ଭେଟଲୁ, ସବକୁ ଭେଟଲୁ। ଇଟା ବସିକିନା କଥାବାର୍ତ୍ତା ହଉଛୁଁ। ବହୁତ ହିଁ ଭଲ୍ ଲାଗଲା, ବହୁତ ନୂଆ ଟାଇପ୍ର ଏକ୍ସପିରିଏନ୍ସ ଥିଲା। ମୋର୍ ଚ୍ୟାନେଲ୍କେ ନେଇକିନା ମୁଇଁ ଆଜି ତ ନାଇଁ, ଆଗରୁ ବି ସବସ୍କ୍ରାଇବର ଭେଟି ସାରିଲିନ, ସବସ୍କ୍ରାଇବର, ଫ୍ରେଣ୍ଡ ବହୁତ ଜିନିଷ୍ କମେଇ ସାରିଲିନ। ମାଉସୀ, ନାନୀ, ବହେନ୍, ଭାଇ, ସବୁ ପ୍ରକାର ରିଲେସନ୍ ମତେ ମିଲି ସାରିଲାନ ଏନୁ। ଆଉ ଇଟା ଦେଖୁନ୍, ସେ ଭାଇ କେଶୁ ଇଟା କ୍ୟାମେରା ସାମ୍ନାରେ ଉତ୍ପାତ ହଉଛେ ଟିକେ। Thank you କହିଦେ ଦାଦାକେ। ହଁ, ଦିଦିକେ? ଦିଦିକେ ନାଇଁ କହୁ। ନାଇଁ ଚିହ୍ନି ନା ବୋ। ନାଇଁ ଚିହ୍ନି ହୋ। ଆସ୍ଲା ବେଲେ ଇଟା କେଶୁ ସେ ମାଉସୀଙ୍କୁ ନମସ୍କାର କରିକରି ଆସୁଛେ। ଆଉ ଇଟା ଆମେ ବାହାରଲୁ ଯିବାର୍ ଲାଗି। ଆଉ ବନେ ଅଧା ଘଣ୍ଟା ତାଙ୍କ ଘରେ ବଏଲୁଁ, ଗପସପ୍ କଲୁଁ, ବହୁତ ହି ଭଲ୍ ଲାଗଲା। ନମସ୍କାର। ଦିଦିର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, କମେଣ୍ଟ କରବ ଆର୍ ସେୟାର କରବ। ଆଉ ଭଲ୍ ଲାଗଲେ ଲାଇକ୍ ଟେ ବି କରିଦେବ। ଦିଦି ବହୁତ ବହୁତ ବଢ଼ିଆ ଭିଡ଼ିଓ ବନାସନ୍, ଆଇଛନ୍ ଆମର୍ ଘରକେ। ଦେଖଲେ, ଆସ୍ଲୁ ଆମେ, ଆଉ ଖୁସ୍ ଲାଗଲା ବହୁତ। ସବସ୍କ୍ରାଇବର ଜଣେ ଡାକଲେ ମତେ, ଆକ୍ଚୁଆଲି କାହାକେ ଦୁଃଖ କରବାର୍ ଲାଗି ଭଲ୍ ନାଇଁ ଲାଗେ। ସବସ୍କ୍ରାଇବର ହଉନ୍ ଯେ ହଉନ୍, ମୋର୍ ନିଜର୍ ଆନ୍ ସେମାନେ, ଆପଣମାନେ ବି ମୋର୍ ନିଜର୍, ତା ବୋଲି ସବ୍ ଡାକଲେ ପ୍ଲିଜ୍ ମୁଇଁ ଯାଇ ନାଇଁ ପାରେ। ସେ ଏତେ ଥର ମତେ ମେସେଜ୍ କଲେ ଯେ ମୁଇଁ ବାଧ୍ୟ ହେଇଗଲି ଆସବାର୍ ଲାଗି। ଆଉ ଇଭିନ୍ ମେସେଜ୍ ବାପା ବି ପଢ଼ିଦେଲେ, ତ ବାପା ବୋଇଲେ କି ଚାଲ୍ ବୁଲିକିରି ଆସ୍ମା, ଏତେ ଥର ସେ ଡାକଲାନ, ଚାଲ୍ ଟିକେ ରାଉଣ୍ଡ ମାରିକିରି ଆସ୍ମା। ତ ଆମେ ଆସ୍ଲୁ, ଆଉ ବହୁତ ହିଁ ଖୁସି ଲାଗଲା। ତାଙ୍କର୍ ଫ୍ୟାମିଲି ସାଙ୍ଗେ ବି ବସ୍ଲୁ, ତାଙ୍କର୍ ନାନୀ, ତାଙ୍କର୍ ମା, ବହୁତ ହିଁ ବଢ଼ିଆ ଲାଗଲା। ତ ମାନେ ବହୁତ ରିଏଲ୍ ଏକ୍ସପିରିଏନ୍ସ ଥିଲା ଆଉ ବହୁତ ହିଁ ଭଲ୍ ଏକ୍ସପିରିଏନ୍ସ ଥିଲା। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଆଉ ଗୁଟେ ସରପ୍ରାଇଜିଂ ପ୍ଲେସ୍‌କେ ଆପଣଙ୍କୁ ନେଇକିରି ଯାଉଛେଁ। ତ ଆମେ ଏଇଟା ଫେର୍ ତାଙ୍କର୍ ଘରୁ ପଲେଇ ଆସ୍ଲୁ, ଆଉ ସେ ସରପ୍ରାଇଜିଂ ଜାଗା ବି ମୁଇଁ ଯାଇଛେଁ। ଆଜିର୍ ଭିଡ଼ିଓରେ ସେଟା ନାଇଁ କଭର୍ କରେ, କାଲି ତାର୍ ଭିଡ଼ିଓ ଆପଣମାନେ ଦେଖବେ। ତ ଆଜି ଏଇଟା ଚାଲଲୁ ଆମେ ଭାବନା ଘରକେ, ଆଉ ଟିଫିନରେ କାଣା ଗୁଟେ ତାର୍ ଲାଗି ନେଇ ଦଉଛେଁ। କାଣା ନେଇ ଦଉଛେଁ ଯେ ସେଟା ଆପଣମାନେ ଦେଖୁନ୍, ତାର୍ ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ଆଜି ସେୟାର କରୁଛେଁ। ଆଉ ଆମେ ଟିକେ ବୁଲି କିନ୍ଦ୍ରିକିରି ଆଇସୁଁ। ହୋପ୍ ଆପଣ ଇ ଭିଡ଼ିଓଟା ବହୁତ ଏନ୍ଜୟ କରିଥିବେ। ତ ମୋର୍ ତ ବହୁତ ବଢ଼ିଆ ଏକ୍ସପିରିଏନ୍ସ ହେଲା, ମୁଇଁ ବହୁତ ଖୁସି ସେଥିର୍ ଲାଗି। ତ ଆପଣମାନେ ଏନ୍ଜୟ କରୁନ୍ ନେହେଦେ ରେସିପି, ଆଉ ମୁଇଁ ଯାଏସି ଭାବନା ଘରକେ, ତାର୍ ସାଙ୍ଗେ ଟିକେ ଲାଗି ଲୁଗା କିନା ଆସ୍ମି। ଯଦି ଭଲ୍ ଲାଗଲା ଭିଡ଼ିଓ ତ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍‌କେ ସବସ୍କ୍ରାଇବ୍ କରିଦେବେ, ଲାଇକ୍‌ଟେ କରିଦେବେ, ଆଉ ମୁଲୁ ଶେଷ ଭିଡ଼ିଓଟା ଦେଖୁନ୍, ବହୁତ ବଢ଼ିଆ ରେସିପିଟେ ଆଜି ସେୟାର କରିଛେଁ। ତ ମୁଇଁ ଆଜି ରହିଲି ଏତ୍କିରେ, ଜୁହାର। ତ ଆଜିର୍ ରେସିପି ହଉଛେ ମ୍ୟାଗି ମଞ୍ଚୁରିଆନ୍। ସେଥିର୍ଲାଗି ପହେଲା ଆମକୁ ମ୍ୟାଗିକେ ଟିକେ ସିଝାବାର୍ ଲାଗି ପଡ଼ବା। ତ ମୁଇଁ ଇଟା ପାଣି ନେଇଯାଇଛେଁ, 2 କପ୍, ଆଉ ସେଥିରେ ପହେଲା ସାଧା ମ୍ୟାଗିକେ ଆମେ ସିଝେଇ ଦେମା। ଆଉ ଏବେ ଏଥିରେ ପକାମା ମ୍ୟାଗି। ଏଇଟା ମୁଇଁ ସେହି 12 ଟଙ୍କିଆ ପ୍ୟାକେଟ୍ ବାଲା ମ୍ୟାଗି ଦୁଇଟା ନେଇଛେଁ, ଦୁଇଟାରେ ହିଁ ବହୁତଟେ ହେଇଗଲା। ତ ଆପଣମାନେ ବି ହେନ୍ତା ନେବେ। ଏତ୍କିରେ ଏକା 20ଟା ପାଖାପାଖି ବଲ୍ ମୋର୍ ହେଇଯାଇଥିଲା। ତ ଆପଣ ବି ଦେଖବେ କେତେ ସାରା ହେଇଛେ ଯେ। ତ ଏଇଟାକେ ଫୁଟେଇ ଦଉଁ। ଏଥିରେ ନା ମୁଇଁ ଲୁଣ ଦଉଛେଁ, ଆଉ ନା ତ ମୁଇଁ ସେ ମସଲା ଯେନ୍ଟା ପ୍ୟାକେଟ୍‌ରେ ଫ୍ରି ଆସିଥିସି ସେଟା ଦଉଛେଁ। ସେତାର୍ କାମ ମାନେ ସବୁ ପଛେ ଅଛେ। ଏଟାକେ ପ୍ଲେନ୍ ଏକା ସାଧା ପାଣିରେ ଆମକୁ ଟିକେ ଫୁଟାବାର ଅଛେ, ଯେନ୍ତା କି ଆମେ ଚାଉମିନ ଫୁଟାସୁଁ। ତ ଦେଖୁନ୍, ଇତାର ପାଣି ଶୁଖି ଶୁଖି ଆସଲାନ, ଆଉ ଇଟା ପୁରା ଶୁଖି ଗଲାନ। ଟିକେ ଯାକର, ଯେନ୍ତା ମଏଶ୍ଚର ଥିବା ସେନ୍ତା ଏକା ଇଟାକେ ବନ୍ଦ କରବେ, ନା ତ ସେ ଯେନ୍ ଚଟକିଲା ବେଲେ, ମଞ୍ଚୁରିଆନର ବଲ୍ ବନାଲା ବେଲେ ଆମକୁ ଫେର୍ ପାଣି ପକାବାର୍ ଲାଗବା। ତ ଇଟା ରେଡ଼ି ହେଇଗଲାନ, ମୁଇଁ ଏବେ ଗ୍ୟାସ୍‌କେ ବନ୍ଦ କରିଦଉଛେଁ। ଆଉ କଢ଼େଇର ଗରମରେ ବି ଇଟା ଆଉ ଟିକେ ତାର ପାଣିଟା ଶୁଖିଯିବା। ତ ଏବେ ଇଟାକେ ଛାଡ଼ି ଦଉଁ, ଗ୍ୟାସ୍ ବି ମୋର୍ ବନ୍ଦ ହେଇଗଲାନ। ତ ଇଟା ହେଇଗଲାନ 5 ମିନିଟ୍ ଖଣ୍ଡେ, ଫେର୍ ବି ଗରମ ଅଛେ। ଆଉ ଏବେ ଇଟା ପୁରା ଥଣ୍ଡା ହେଇ ସାରଲାନ, 10 ମିନିଟ୍ ପରେ ପୁରା ଥଣ୍ଡା ହେଇଗଲା। ଏବେ ଇଟାକେ ମୁଇଁ ଆଉ ଗୁଟେ କଂସାକେ ଟ୍ରାନ୍ସଫର୍ କରିଦଉଛେଁ। ଇଟାକେ କଂସାରେ ଦେଖୁନ୍ ଟ୍ରାନ୍ସଫର୍ କରିଦଉଛେଁ। ଆଉ ଏବେ ଇଥିରେ ଆମେ ସବୁ ମାଲ୍ ମସଲା ପକେଇକିନା ଇଟାକେ ବଲ୍ ବନାମା। ତ ପହେଲା ଜିନିଷ୍ ଇଥିରେ ପକାମା ଆମେ ଆରାରୁଟ୍ ପାଉଡର। ତ ମୁଇଁ ଇ ଜାଗାରେ 2 ଚାମଚ ପକାଲି ଆରାରୁଟ୍ ପାଉଡର। ଯଦି ବଲ୍ ବନାଲା ବେଲେ ହାତକେ ଚିପଚିପା ଲାଗବା ତ ଆର୍ ଚାମଚେ ଆପଣ ଦେଇପାରବେ। ଇଥିରେ ଦେଲି ମିର୍ଚା ଗୁଣ୍ଡ ଟିକେ, ଆଉ ତାର୍ ପରେ ପକଉଛେଁ ଟିକେ ଯାକର ନୁନ୍। ଷ୍ଟାର୍ଟିଂରୁ ନୁନ୍ ନାଇଁ ଦେଇ, ତ ଟୋଟାଲ ନୁନ୍ ଆପଣ ଦେବେ ଆପଣଙ୍କର ପରିବାକେ ବି ହିସାବ କରିକିରି। ଏହେଦେ ପକାମା ପରିବା ମାନେ। ପରିବାରେ ପହେଲା ଇଟା ପୁରା ସାନ ସାନ କିରି ବାରିକ କାଟି ଦେଇଛେଁ ପିଆଜ। ସବୁ ବହୁତ ସାନ ସାନ କାଟବେ, କେହେନ୍ସିଟା ବି ବଡ଼ ନାଇଁ ରଖବେ, ଅସ୍କଟ ଲାଗବା। ତ ତାପରେ ଇଟା କାଟି ଦେଇଛେଁ ମୁଇଁ ବନ୍ଧାକୋବି। ବନ୍ଧାକୋବି ଦେଲା ପରେ ଇଟା ଦଉଛେଁ ମୁଇଁ ଗାଜର। ସବୁ ଦେଖୁନ୍ କେତେ ବାରିକ ବାରିକ କଟା ହେଇଛେ, ଏନ୍ତା ଆକାରେ ଏକା କାଟବେ। ଇଟା ଦଉଛେଁ ସିମଲା ମିର୍ଚା। ସିମଲା ମିର୍ଚା ବି ବହୁତ ସାନ ସାନ କିରି କାଟିଛେଁ। ଆଉ ଏବେ ଇଟା ଧନିଆ ପତର ଟିକେ ଇଥିରେ ଟେଷ୍ଟର ଲାଗି ପକେଇ ଦଉଛେଁ। ଆପଣଙ୍କର ଇଚ୍ଛା ଲାଗବା ପକାବେ, ନାଇନ ନାଇଁ ପକାଲେ ବି ଚଲବା, ହେନ୍ତା କିଛି ନାଇନ। ମୁଇଁ ବାସ୍ନା ଲାଗି ଟିକେ ଧନିଆ ପତର ପକେଇଦେଲି। ଏବେ ଏଥିରେ ପକାମା ଯେନ୍ ସେ ମସଲା ପ୍ୟାକେଟରେ ଫ୍ରି ଦେଇଥିସି। ଦୁଇ ପ୍ୟାକେଟ ପକେଇଛେଁ ତ ଦୁଇ ପ୍ୟାକେଟ ପକାବାର କଥା, ବାକି ନାଇଁ ପକାବେ। ଯେତେ ଆପଣ ମ୍ୟାଗି ୟୁଜ୍ କରୁଛନ୍ ତାର ଅଧା ମସଲା ପକାବେ, ବୋଇଲେ ମୁଇଁ ଗୁଟେ ପ୍ୟାକେଟ ଏଥିରେ ପକାଲି। ଏବେ ଇଟାକେ ମିଶେଇ ଦମା। ମୁଇଁ ଇଟା ଟିକେ ସାନ ଜାଗା ନେଇଛେଁ ତ ମତେ ଅସୁବିଧା ହଉଛେ। ତ ପହେଲା ଇଟାକେ ଜାଗାଟା ଟିକେ ବଡ଼ ଜାଗାଟେ ମୁଇଁ ଆନସି, ତାପରେ ଇଟାକେ ମିଶାବାରଟା ଷ୍ଟାର୍ଟ କର୍ମା। ତ ଇଟା ବଡ଼ ଜାଗା ଧରି ଆଇଲିନ, ବଡ଼ କଂସାଟେ, ଆଉ ବଡ଼ କଂସାକେ ମୁଇଁ ତାକେ ଟ୍ରାନ୍ସଫର କରି ଦଉଛେଁ। ଆଉ ଏବେ ଇଟାକେ ଭଲ୍ ଆକାରେ ଟିକେ ଚଟକିବେ, ପୁରା ଭଲସେ ଚଟକିବେ ଅଚିନ୍ତା, ବଟ୍ ପୁରା ଏନ୍ତା ଅଟା ଚଟକିଲା ଲେଖେ ନାଇଁ ଚଟକି ଦେବେ, ଟିକେ ଯେନ୍ତା ନୁଡୁଲ୍ସର ଏମାଉଣ୍ଟ ଦିଶୁଥିବା ହେନ୍ତା ପକାବେ। ମୋର୍ ହାତକେ ଟିକେ ପାନିଆ ଲାଗଲା, ତ ମୁଇଁ ଇଟା ଆଉ ଚାମଚେ ଆରାରୁଟ୍ ପାଉଡର ଦେଇଦେଲି। ତ ଏବେ ଇଟାକେ ଭଲ୍ ଆକାରେ ମୁଇଁ ଟିକେ ମିଶେଇ ଦଉଛେଁ। ଯେତେ ଟ୍ରାଏ କରବେ ବେଶୀ ମଗଦିବେ ନାଇଁ, ହାଲକା ହାତେ ଏକା ଇଟାକେ ମିକ୍ସ କରବେ। ଦେଖୁନ୍, ମୋରଟା ପୁରା ମୁଇଁ ଇଟା ମିଶେଇ ଦେଇ ସାରଲିନ। ତ ଏବେ ଇଟାକେ ବଲ୍ ବନାବାର ପ୍ରିପାରେସନ୍ କର୍ମା। ତ ବଲ୍ ବନାବାର ଲାଗି ମୁଇଁ ପହେଲା ଇଟା ଗୁଟେ ପ୍ଲେଟ୍ଟେ ନେଇ ଆସିଛେଁ। ଆଉ ସାଧା ହାତେ ଇଟା ଯଦି ବନାବାକେ ଟ୍ରାଏ କରବେ, ହାତେ ଲଟକିବା। ତ ମୁଇଁ ଟିକେ ହାତଟା ପହେଲା ଧୁଇଦେଲି, ଦେଖୁନ୍ ହାତଟା ଉଦା ଅଛେ। ଆଉ ଗୋଲ ଗୋଲ କରିକିନା ବଲ୍ ବନାବାର ଷ୍ଟାର୍ଟ କରମି। ତିନ୍ ଚାରଟା ବନାଲା ପରେ ହାତ ଫେର୍ ଚିପଚିପା ଲାଗବା, ଫେର୍ ଆଉ ଥରେ ଧୁଇଦେବେ, ଆଉ ଯେ ଫେର୍ ବନାବାର ଷ୍ଟାର୍ଟ କରବେ। ତ ଏନ୍ତା କରି ମୁଇଁ ବନେଇ ଦଉଛେଁ ଯେତେଟା ବି ବଲ୍ସ ହେବା, ଯେନ୍ ସେପ୍ ଆପଣଙ୍କୁ ଦରକାର, ସାନ୍ ଦରକାର, ବଡ଼ ଦରକାର, ସେ ଆକାରେ ବନେଇଦେବେ। ଦେଖୁନ୍ କେତେ ସାରା ବଲ୍ ହେଇଯାଇଛେ। ଆପଣ ପଜ୍ କରିକିନା ଗନି ବି ପାରବେ, ପ୍ରାୟ 18-20ଟା ବୋଧେ ହେଇଯାଇଛେ। ତ ଏବେ କରିଦେଲି ତେଲ୍ ଗରମ, ଆଉ ତେଲ୍ ଗରମ ହେଇ ସାରଲାନ ଗୁଟ ଗୁଟ କିରି ପକେଇଦେମା। ଯେନ୍ତା ବରା ଛାନସୁଁ ଏକ୍ଜାକ୍ଟ ହେନ୍ତା ଏକା ଇଟାକେ ଛାନମା। ହଁ, ଇଟା ସୋର୍ ରଖବେ, ତେଲ୍ ବିଲକୁଲ ହାଇ ନାଇଁ ରଖବେ, ଉପରଟା ପୁଡ଼ି ଯିବା, ଭିତରଟା ବେକାର ହେଇଯିବା। ତ ମିଡିୟମ ହିଁ ରଖବେ, ମାନେ ପହେଲା ଟିକେ ହାଇ କରିଦେଇଛେଁ, ତାପରେ ମିଡିୟମ କରିଦେଇଛେଁ। ଷ୍ଟାର୍ଟିଂରୁ ମିଡିୟମ ରଖବେ ବେଲେ ତେଲିଆ ହେଇଯିବା। ସୋର୍ ରଖୁନ୍, ପହେଲା ହାଇ କରବେ, ତାପରେ ଇଟାକେ ମିଡିୟମ କରିଦେବେ। ଆଉ ଇଟାକେ ଏବେ ଆମକୁ ଗୋଲ୍ଡେନ କଲର ହେବାର ତକ୍ ଭାଜବାର ଅଛେ। ତ ଏବେ ଦେଖୁନ୍, ଏନ୍ତା କଲର ମତେ ଦରକାର ଥିଲା, ଏଟା ହେଇଗଲାନ। ଆଉ ଯେନ୍ତା କଲର ଆପଣଙ୍କୁ ଦରକାର, ଟିକେ ଫିକା ଥିବା ଆଉ କାଢ଼ିଦେବେ, କାରଣ ଆଗରୁ ବି ମୁଇଁ ଆପଣଙ୍କୁ କହିଛେଁ କି ଟିକେ ଆଗରୁ କାଢ଼ବେ, ତେଲ ଯେନ୍ ଥିସି ସେଟା ଆଉ ଟିକେ ପୁଡ଼େଇ ଦେସି ଆମେ ଯାହା ବି ଛାନସୁଁ। ଆଉ ମୁଇଁ ଜାନବାକେ ପାଇଲି ବହୁତ ଛୁଆମାନେ ବି ମୋର୍ ରେସିପି ମାନେ ଟ୍ରାଏ କରୁଛନ୍। ତ ପ୍ଲିଜ୍ ଇ ଛନାଛୁନି କଲା ବେଲେ ଟିକେ କସସ୍ ରହେବେ। ବହୁତ ଟାଇମ୍ ଏନ୍ତା ଛାନଲା ବେଲେ ଜିନିଷଟା ପଡ଼ିକିନା ତେଲ୍ ଛିଟକି ଯାଏସି ଆଉ ପୁଡ଼ବାର ଚାନ୍ସ ଥିସି। ତ ପ୍ଲିଜ୍ ଟିକେ ସତର୍କ ରହେବେ ଆଉ ଭଲସେ ସେଫଲି ଏକା ରନ୍ଧା ରୁନ୍ଧି କରବେ, ମତେ ବହୁତ ଖୁସି ଲାଗବା। ତ ଏନ୍ତା ଆକାରେ ମୁଇଁ ବାକି ସବୁ ବଲ୍ସ ମାନଙ୍କୁ, ମ୍ୟାଗିର ବଲ୍ସ ମାନଙ୍କୁ ଛାନି ଦଉଛେଁ। ତାର୍ ପରେ କେନ୍ତା କରି ଇଟାକେ ମଞ୍ଚୁରିଆନର ଗ୍ରେଭି ବନାମା, ମୁଇଁ ଆପଣଙ୍କୁ ବତାମି। ତ ଛାନିକି ରେଡି କରିଦେଲି। ଏବେ ଇଟା କଢ଼େଇ ବସେଇଦେଲି, ଆଉ ଯେନ୍ ତେଲରେ ଛନା ହେଇଥିଲା ସେ ତେଲକେ ଏକା ଚଟୁରେ ଟିକେ ଯାକର ଇଥିରେ କାଢ଼ି ଦଉଛେଁ। ତ ଏବେ ଇଥିରେ ପହେଲା ପକାମା ବହୁତଟେ ଲେସୁନ୍। ଇଟା ଲେସୁନ୍ ମୁଇଁ ସାନ ସାନ କରିକିନା କାଟି ଦେଇଛେଁ ଆଉ ଇଥିରେ ଦେଇଦେଲି। ଲେସୁନ୍ ପକେଇ ସାରଲା ପରେ ଇଥିରେ ପକାମା ଦୁଇ ତିନିଟା ମିର୍ଚା। ଆପଣଙ୍କୁ ଯଦି ରାଗ ପସନ୍ଦ ନାଇଁ ତ ନାଇଁ ଦେଲେ ବି ଚଲବା। ମୁଇଁ ଇଥିରେ ଖାଲି ମିର୍ଚା ରାଗ ଦେଇଛେଁ, ଆଉ ଅଧିକା ଯଦି ଦରକାର ଅଧିକା ବି ଦେଇପାରବେ। ଏବେ ଇଥିରେ ପକାମା ଆମେ ବାରିକ କଟା ହେଲା ପିଆଜ, ଆଉ ତାର୍ ପରେ ପକାମା ବାରିକ କଟା ହେଲା ସିମଲା ମିର୍ଚ। ଦୁଇଟା ଏକା ସାଙ୍ଗେ ଏକା ଇଥିରେ ପକେଇଦମା। ପକେଇ ସାରଲା ପରେ ଇଟାକେ ଭଲସେ ଟିକେ ଭାଜି ଦେବେ, ଯେନ୍ତା ସବୁ ମିକ୍ସ ହେଇଯିବା ଠିକ୍ ଆକାରେ, ସେନ୍ତା ଆକାରେ ଭାଜି ଦେବେ। ଇତାର ସାଇଜ୍ ବଡ଼ ବଡ଼ ନାଇଁ ରଖବେ, ଏନ୍ତା ବାରିକ ଏକା ରଖବେ, ପୁରା ସାନ ନାଇଁ, ଟିକେ ମିଡିୟମ ସାଇଜ୍ ରଖବେ, ବେଶୀ ବେଟର ଲାଗବା। ଆଉ ତାପରେ ଇଥିରେ ପକାମା ମସଲା। ମସଲାରେ ପହେଲା ସେହି ମିର୍ଚା ଗୁଣ୍ଡ ଟିକେ ଦଉଛେଁ, ଆଉ ନୁନ୍, ନୁନ୍ ମାନେ ଏନର୍ଜି, ଏନର୍ଜି ଟିକେ ଦଉଛେଁ। ଆଉ ଏକ୍ସଟ୍ରା କିଛି ମସଲା ଇଥିରେ ମୁଇଁ ନାଇଁ ପକେ। ତ ମସଲା ପକେଇ ସାରଲା ପରେ ଇଟାକେ ଭଲସେ ଆଉ ଟିକେ ଭାଜି ଦେମା। ଇଟାକେ ହାଇରେ ନାଇଁ ରଖବେ, ପୁଡ଼ି ଯିବା, ମିଡିୟମରେ ହିଁ ରଖବେ। ସବୁ ଭଲସେ ଭାଜି ହେଇଗଲାନ। ଏବେ ଇଥିରେ ଆମେ ପକାମା ସସ୍। ସସ୍ରେ ମୁଇଁ ପହେଲା ଦେଲି ଇଟା ଟମାଟୋ ସସ୍, ଆଉ ତାପରେ ଦଉଛେଁ ଟିକେ ଯାକର ଚିଲି ସସ୍। ଟିକେ ଯାକର ବେଲେ ଆପଣଙ୍କୁ ଯେତେ ଟେଷ୍ଟ ପସନ୍ଦ ସେତ୍କି ପକାବେ, ବେଶୀ ତୀଖା ପସନ୍ଦ ବେଲେ ବେଶୀ ବି ପକେଇ ପାରବେ। ସୋୟା ସସ୍ ଯଦି ଅଛେ ସେଟା ବି ଦେଇ ପାରବେ, ମୋର୍ ନେ ନାଇଁ ନ, ହେଥିର୍ ଲାଗି ମୁଇଁ ନାଇଁ ପକାଲିନ। ଆଉ ମୁଇଁ ଇଥିରେ ଫୁଡ୍ କଲର୍ କିଛି ବି ୟୁଜ୍ ନାଇଁ କରି। ଆପଣଙ୍କୁ ଯଦି ଫୁଡ୍ କଲର୍ ପସନ୍ଦ ଲାଗ୍ସି ତ ଆପଣ ଫୁଡ୍ କଲର୍ ବି ଟିକେ ଦେବେ। ସେ ଷ୍ଟାର୍ଟିଂରୁ ବି ଦେଇ ପାରବେ, ବଲ୍ ବନାଲା ବେଲେ ଇ ଟାଇମ୍ରେ ବି ଦେଇ ପାରବେ। ଏବେ ଗ୍ରେଭି ବନାବାର୍ ଲାଗି ଇଟା ଗୁଟେ ଗିନାରେ ପାଏନ୍ ନେଇଯାଇଛେଁ, ଆଉ ଚାମଚେ ଯାକର ପକାଲି ଆରାରୁଟ୍ ପାଉଡର। ବେଶୀ ନାଇଁ ପକାବେ, ବହୁତ ମୁଟା ହେଇଯିବା। ତ ସେଟାକେ ମୁଇଁ ପକେଇଦେଲି ଆମର୍ ଯେନ୍ ମସଲା ଭଜା ହେଇଥିଲା ସେଥିରେ। ଆଉ ଟିକେ ଟାଇମ୍ ଇଟାକେ ଦେମା, 1 ମିନିଟ୍ ଫୁଟବାର୍ ଲାଗି। ଇଟା ଟିକେ ଫୁଟିଗଲେ, ଦେଖୁନ୍ ମିଶେଇଦେଲି ନ, ଆଉ ଇଟା ଟିକେ 1 ମିନିଟ୍ ଫୁଟିଗଲା ପରେ ଇଥିରେ ଦେଇଦେମା ଆମେ ଯେନ୍ ମ୍ୟାଗିର ମଞ୍ଚୁରିଆନ୍ ବଲ୍ ରେଡ଼ି କରିଥିଲା, ସେ ସବୁକେ ମୁଇଁ ଇ ଜାଗାରେ ଦେଇଦେଲି। ଆଉ ଏବେ ଇତାକେ ବି ଆଉ ଥରେ ଭଲସେ ମିକ୍ସ କରିଦେମା। ଇତାକେ ମିକ୍ସ କର୍ମା ଘାଣ୍ଟି ଘାଣ୍ଟି ବେଲେ କାଁ ହେବା, ଇତାର ଯେନ୍ ଗ୍ରେଭିଟା ଅଛେ ସବୁ ପୁରା ଶୁଖା ହେଇଯିବା। ଯଦି ଆପଣଙ୍କୁ ଶୁଖା ପସନ୍ଦ ତ ଇତାକେ 2 ମିନିଟ୍ ଲାଗି ଏନ୍ତା ମିକ୍ସ କରିକିନା ଆପଣ ଖାଇ ପାରବେ। ବାକି ଏତ୍କି ବେଲ ତକ୍ ମସଲା ଭିତରକେ ଭେଦି ନାଇଁ ଥାଏ, ମାନେ ଭିତରଟା ଟିକେ ସଫ୍ଟ ନାଇଁ ହେଇଥାଏ ତାଲି। ତ ଟିକେ ବେଲ ଇତାକେ ଭାଜବେ। ଆଉ ଯଦି ଆପଣଙ୍କୁ ଟିକେ ଝୋଲ ଝୋଲ ପସନ୍ଦ ତ ଇଥିରେ କାଁ କରବେ, ଆଉ ଟିକେ ପାଣି ଦେଇଦେବେ। ଆମେ ଟିକେ ଝୋଲ ଷ୍ଟାଇଲର କରୁଛୁଁ, ହେଥିର୍ଲାଗି ମୁଇଁ ଇଥିରେ ପାଣି ଟିକେ ଦେଇ ଦଉଛେଁ, ଗୁଟେ ଗିନା ପାଣି। ଆଉ ଇତାକେ ଟିକେ ଟାଇମ୍ ଲାଗି ଫୁଟବାର୍ ଲାଗି ଛାଡ଼ିଦେମି। ଦେଖିପାରୁଥିବେ, ଏଇଟା ବଢ଼ିଆ ଆକାରେ ଫୁଟି ଗଲାନ। ଆଉ ଇତାକେ ମିନିଟେ ଲାଗି ଏନ୍ତା ଫୁଟବାକେ ଦେବେ, ବେଶୀ ଫୁଟବାକେ ଦେବେ ବେଲେ ଫେର୍ ଇଟା ଶୁଖା ଶୁଖା ହେଇଯିବା। ଆଉ ଏବେ ଏଥିରେ ପକେଇଦେମା ଟିକେ ଯାକର ଧନିଆ ପତର ଫ୍ଲେଭରର ଲାଗି। ଆଉ ହେଇଗଲା ରେଡ଼ି ଆମର୍ ମ୍ୟାଗି ମଞ୍ଚୁରିଆନ୍। ତ ଏନ୍ତା ସବୁ ଦେଶୀ ବିଦେଶୀ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍କେ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଇ ରେସିପି, ଇ ଭିଡ଼ିଓ, ଇ ଭ୍ଲଗିଂଟା ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍ଟେ କରିଦେବେ। ଆଉ ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ତ କାଲି ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଭ୍ଲଗିଂ ଆଉ ଗୁଟେ ନୂଆ ରେସିପି ସାଙ୍ଗେ। ତ ଆଜିର୍ ଲାଗି ଏତ୍କି ରହିଲି, ଜୁହାର।